ଦେଖନ୍, ମୁଇଁ ଫେର୍ ଥରେ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଛେ, ଯେନ୍ଟା କି ସୁଭଦ୍ରା ରିଲେଟିଭ୍ ଭିଡ଼ିଓ, ସୁଭଦ୍ରା ଯୋଜନା ରିଲେଟିଭ୍ ଭିଡ଼ିଓ। ତ ଯେନ୍ଟା କି ଇଟା ଯେନ୍ଟା କି ଯେନ୍ ବଡ଼ ମା, ଦିଦି, ମାଉସୀ ମାନେ ଯେନ୍ଟା କି ପାଉଛନ୍ କାଣା, ସୁଭଦ୍ରା ଟଙ୍କା। ତ ସୁଭଦ୍ରା ଟଙ୍କା ଯେନ୍ଟା କି ପାଉଛନ୍, କେନ୍ କେନ୍ ମାନେ, ଯଦି କେନ୍ ମାନେ ପାଉଛନ୍ କାଣା, ଦେଖ, ମୋର୍ ଠାନେ ଗୁଟେ ଲିଷ୍ଟ ଅଛେ। ଆପଣମାନେ ଯେ ଚାହିଁଲେ ବି ଲିଷ୍ଟକେ ନିଜର ମୋବାଇଲରେ ଆପଣମାନେ ଇଜିଲି ଚେକ୍ କରିପାରବେ। କି କେନ୍ତା କରି ଚେକ୍ କରିପାରବେ? ନିଜର ମୋବାଇଲ ଫୋନରେ ଚେକ୍ କରିପାରବେ କି ଆପଣକେ ବେଶୀ କିଛି ବି କରବାକେ ନାଇଁ ପଡ଼େ। ଆପଣଙ୍କର ପାଖେ ଯଦି ବି ମୋବାଇଲ ଅଛେ, ତାହେଲେ ଆପଣମାନେ ଚେକ୍ କରିପାରବେ। ତ ଦେଖ, ଭିଡ଼ିଓ ଷ୍ଟାର୍ଟ କରବା ଆଗରୁ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଭିଜିଟ୍ କରିଛନ୍, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ କି ମୁଇଁ ନ୍ୟୁ ନ୍ୟୁ ଅପଡ଼େଟ୍ ମାନେ ଆପଣଙ୍କର ପାଖେ ନେଇକରି ଆସିଥିସି, ଆପଣମାନେ ଜାଣିପାରବେ। ତ ଦେଖ, ମୁଇଁ ମୋର୍ ଚ୍ୟାନେଲ୍ରେ ମୁଇଁ ଫେକ୍ ଭିଡ଼ିଓ ନାଇଁ ଡାଲେ, ଆପଣମାନେ ଚାହିଁଲେ ଚେକ୍ କରି କରି ବି ଦେଖି ବି ନେବେ। ତ ଦେଖ, ମୁଇଁ ଆପଣକେ ଆଜି କହିବି କି ଯେନ୍ଟା କି ସୁଭଦ୍ରା ଯୋଜନା ଲିଷ୍ଟ, ଯେନ୍ଟା କି ଯେନ୍ମାନେ ଟଙ୍କା ପାଉଛନ୍, ସେମାନେ କେନ୍ତା କରି ଲିଷ୍ଟଟା ଚେକ୍ କରିପାରବେ। ତ ଦେଖନ୍, ଯେନ୍ଟା କି ସୁଭଦ୍ରା ଯୋଜନା ପଡ଼ବା ଆଗରୁ ଗୁଟେ ଲିଷ୍ଟଟା ଆଇସି କି ସେନେ ନାଁ ଆଇସି ଯେ କେନ୍ ମାନେ ଇନର୍ ହିତାଧିକାରୀ ଅଛନ୍, କେନ୍ ମାନେ ପଇସାଟା ପାଇବେ। ତ ସେ ଭାବରେ ଚେକ୍ କରିପାରବେ କି ଯଦି ବି ସୁଭଦ୍ରା ଟଙ୍କା ଆଇବା ଆଗରୁ ଆପଣମାନେ ଲିଷ୍ଟଟା ଚେକ୍ କରିପାରବେ। କେନ୍ତା କରି ଚେକ୍ କରିପାରବେ, ଚାଲ ମୁଇଁ ଇ ଭିଡ଼ିଓ ମାଧ୍ୟମରେ ଆପଣକେ ବତାମି। ତ ଦେଖନ୍, ଆପଣ ପହେଲା କାଣା କରବେ, ଆପଣଙ୍କର ପାଖେ ମୋବାଇଲ ଅଛେ ବୋଇଲେ ପହେଲା ଗୁଗଲ୍ କ୍ରୋମ୍ ଓପନ୍ କରିନେବେ। ଓପନ୍ କଲା ପରେ ଆପଣକେ କାଣା ସର୍ଚ୍ଚ କରବାକେ ପଡ଼ବା, ଇନେ ଦେଖିପାରୁଥିବେ, ଆପଣକେ ସୁଭଦ୍ରା ଯୋଜନା ଲେଖିକରି ସର୍ଚ୍ଚ କରବାକେ ପଡ଼ବା। ତ ଏନେ କାଣା ଲେଖବେ? ସୁଭଦ୍ରା ଯୋଜନା ଲେଖିକରି ସର୍ଚ୍ଚ କରିନେବେ। ସର୍ଚ୍ଚ କରିନେବେ ବୋଇଲେ ଦେଖିପାରୁଥିବେ ଆପଣକେ। ତ ଇନେ ଯେନ୍ଟା କି ଦେଖିପାରୁଥିବେ କେତେ ବର୍ଷରୁ କେତେ ବର୍ଷ ପତେ, ଇନେ ଦେଖିପାରୁଥିବେ ଏଜ୍। ତ ଏଜ୍ ହଉଛେ 21 ଟୁ 60 ଇୟର୍ସ ପତେ ଦେଇପାରବେ। ଯେନ୍ମାନକେ 21 ହଉଛେ, ସେମାନେ ଯାଇକରି ବି ଆବେଦନ କରିପାରବେ। ତ ଦେଖନ୍, ଇଟା ଯେନ୍ଟା କି ଆସିଯାଇଛେ, ଏନ୍ତା ଇଣ୍ଟରଫେସ୍ ଆସବା ଆପଣକେ, ଦେଖିପାରୁଥିବେ ସୁଭଦ୍ରା ଯୋଜନା। ତ ଆପଣମାନେ ଇନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଏନ୍ତା ଇଣ୍ଟରଫେସ୍ ଆପଣଙ୍କର ପାଖେ ଖୁଲିକରି ଆସିଯିବା। ତ ଆପଣକେ କେନେ କି ଯିବାକେ ନାଇଁ ପଡ଼େ, ମୁଇଁ ଆପଣକେ ଦେଖଉଛେଁ। ତ ଦେଖ, ଆପଣ ତଲକେ ସ୍କ୍ରଲ୍ କରିନେବେ ପୁରା। ତଲକେ ସ୍କ୍ରଲ୍ କଲା ପରେ ଇନେ କାଣା କରବେ ଆପଣମାନେ, ଇନେ ଦେଖୁନ୍ ଧ୍ୟାନ ସେ। ତ ଦେଖ, ଯେନ୍ଟା କି ଆମକେ ଲିଷ୍ଟଟା ଦେଖବା ଅଛେ। ତ ଇନେ ଦେଖିପାରୁଥିବେ ହିତାଧିକାରୀ ତାଲିକା। ତ ଆପଣକେ ଇନେ କ୍ଲିକ୍ କରବାକେ ପଡ଼ବା। କ୍ଲିକ୍ କଲା ପରେ ଆପଣକେ ଯେନ୍ଟା କି କାଣା କରବେ, ଇନେ ଦେଖିପାରୁଥିବେ, ମୁଇଁ ଆପଣକେ କହୁଛେଁ, ଇନେ ଯେନ୍ଟା କି ଆପଣଙ୍କର ଜିଲ୍ଲା କେନ୍ଟା, ଜିଲ୍ଲା ସିଲେକ୍ଟ କରିନେବେ। ତାପରେ ତଲେ ଦେଇଥିବା ବ୍ଲକ୍, ଆପଣଙ୍କର ବ୍ଲକ୍ ସିଲେକ୍ଟ କରିନେବେ। ବ୍ଲକ୍ ସିଲେକ୍ଟ କଲା ପରେ କାଣା କରବେ, ଇନେ ଯେନ୍ଟା କି ଗ୍ରାମ ପଞ୍ଚାୟତ, ତ ଆପଣଙ୍କର ଗ୍ରାମ ପଞ୍ଚାୟତ କେନ୍ଟା ସେଟା ସିଲେକ୍ଟ କରିନେବେ। ତ ଦେଖ, ଚାଲ ମୁଇଁ ଆପଣକେ ଯେନ୍ଟା କି ଆପଣ ଯେନ୍ଟା ଜିଲ୍ଲା ଅଛେ, ଆପଣମାନେ ସିଲେକ୍ଟ କରିନେବେ। ଆପଣଙ୍କର ବ୍ଲକ୍ କେନ୍ଟା, ବ୍ଲକ୍ ସିଲେକ୍ଟ କରିନେବେ। ତ ଦେଖୁନ୍, ବ୍ଲକ୍ ସିଲେକ୍ଟ କଲା ପରେ ଇନେ ଆପଣଙ୍କର ଗ୍ରାମ ପଞ୍ଚାୟତଟା ସିଲେକ୍ଟ କରିନେବେ। ତ ଇନେ ଆପଣଙ୍କର ଗ୍ରାମ ପଞ୍ଚାୟତ ସିଲେକ୍ଟ କରିନେବେ, ଯେନ୍ଟା କି ଆପଣଙ୍କର ଗ୍ରାମ ପଞ୍ଚାୟତ। ତ ଦେଖୁନ୍, ଆପଣଙ୍କର ଗ୍ରାମ ପଞ୍ଚାୟତ ସିଲେକ୍ଟ କଲା ପରେ ଇନେ ଦେଖିପାରୁଥିବେ, ଦେଖନ୍ତୁ ନେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖିପାରୁଥିବେ ଏନେ ଯେନ୍ଟା କି ଆପଣଙ୍କର ଗ୍ରାମ ପଞ୍ଚାୟତ ଏନ୍ତି PDFଟେ ଆସିଯିବା। ଏଇଟା ଯେନ୍ଟା କି ଆପଣମାନେ ଡାଉନଲୋଡ୍ କରିନେବେ। କାଁ କରବେ ଆପଣ, ଏଇଟା ଯେନ୍ଟା କି ଦୁଇଟା ଥିବା, ଆପଣମାନେ ଯେନ୍ଟା ବି ଗୁଟେ ଡାଉନଲୋଡ୍ କରିନେବେ ଆରୁ ଆପଣଙ୍କର ନାଁଟା ଖୋଜବେ। ତ ଚାଲ, ମୁଇଁ ଡାଉନଲୋଡ୍ କରିଦଉଛେଁ ଆରୁ ଆପଣକେ ଦେଖଉଛେଁ। ତ ଦେଖ, ଏନେ ଡାଉନଲୋଡ୍ ହେଇଯାଇଛେ। ହେଲା ପରେ ଚାଲ, ମୁଇଁ ଆପଣକେ ଦେଖଉଛେଁ। ତ ଇନେ ଦେଖ, ଯେନ୍ଟା କି ଡାଉନଲୋଡ୍ଟା ହେଇଯାଇଛେ। ତ ଚାଲ, ମୁଇଁ ଆପଣକେ ଦେଖଉଛେଁ। ଦେଖ, ଇଟା ପୁରା ନାଁଟା ଆସିଯାଇଛେ ଏନ୍ତି ପ୍ରକାରେ। ତ ଇଟା ହଉଛେ ଗୁଟେ, ଆପଣମାନେ ଆର୍ ଗୁଟେ ବି ଡାଉନଲୋଡ୍ କରି କରି ଦେଖିପାରବେ। ଦେଖନ୍, ପୁରା ସବକର୍ ନାଁ ଆସିଯିବା ଇନେ, ଆପଣଙ୍କର୍ ନାଁ ଖୁଜବେ।